ଆପଣମାନେ ଭାବୁଛନ୍ କେଁ, ଇ ଜାଗାରେ ଏନ୍ତା କାଣା ହଉଛେ ଯେ ସଭେ ଏଡ଼େ ଉସତ୍ ମାନେ ଏନେ ନାଚୁଛନ୍ ବୋଲିକିରି? ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ କର୍ମା ଆଉ ଦେଖମା ଏନ୍ତା ଇ ଜାଗାରେ କାଣା ହଉଥିଲା ଯେ। ଜୟ ଜଗନ୍ନାଥ, ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ମୁଇଁ ପୁରାଣ ଗାୟିକା ସୁଶ୍ରୀ ରଶ୍ମି ରାଣୀ ଦାସ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି ରାଣୀ ଦାସ ଅଫିସିଆଲର ଆଉ ଗୋଟେ ନ୍ୟୁ ଭ୍ଲଗ୍‌କେ। ତ ଆପଣମାନେ ତ ମୋର ଦୁଇଟା ତାମାନେ ପାର୍ଟର ଭିଡିଓ ଦେଖି ସାରିଲେନ, ଯେନ୍ଟା କି ନାରାୟଣ ନଗର ପ୍ରୋଗ୍ରାମର ଭିଡିଓ। ତ ଇନେ ତ ଆମର 2 ଦିନ ପ୍ରୋଗ୍ରାମ ଥିଲା। ଆମର ତ ଫାର୍ଷ୍ଟ ଦିନ ପ୍ରୋଗ୍ରାମ ସରିଗଲାନ, ଇଟା ହଉଛି 2 ନମ୍ବର ଦିନର ପ୍ରୋଗ୍ରାମ। ତ ଚାଲୁନ୍ ଦେଖମା, ଇଟା 2 ନମ୍ବର ଦିନ ସକାଲେ ଆମେ ସବୁ ଆମର ନିତ୍ୟକର୍ମ ସବୁ ସାରି ଦେଇଥିଲୁନ, ଆଉ ସମସ୍ତେ ବାହାରି ବି ଯାଇଥିଲୁନ ପ୍ରୋଗ୍ରାମର ଲାଗି। ଆଉ ସମସ୍ତେ ଏଇ ଜାଗାରେ ଯେ ଯାର କାମ ମାନେ ସାରି ଦେଇକିରି ଏଇ ଜାଗାରେ ଆମେ ବସିଥିଲୁ, ପ୍ରୋଗ୍ରାମ ଯିବାର ଲାଗି ରେଡ଼ି ହଉଥିଲୁ। ଆମର ପ୍ରୋଗ୍ରାମ ଆରମ୍ଭ ହେବାର ଥିଲା 10 ବଜେ ନିକି। ତ ଆମେ ଏଇ ଜାଗାରେ ଏଇଟା ସମସ୍ତେ ରେଡ଼ି ହେଇକିରି ବାହାରି ଗଲୁ ପ୍ରୋଗ୍ରାମ ଯିବାର ଲାଗି। ସେ ପ୍ରୋଗ୍ରାମ ଯେନ୍ ଜାଗାରେ ହଉଥିଲା ଟିକେ ଦୁରିଆ ଜାଗା, ତ ଆମକୁ ବୋଲେରୋରେ ଜାନା ଆନା କରବାର ଲାଗି ପଡୁଥିଲା। ତ ସେଥିର୍ ଲାଗି ବୋଲିକିରି ଆମେ ଏଇଟା ବାହାରି ଗଲୁନ ପ୍ରୋଗ୍ରାମ ଜାଗା ନିକେ। ଆଉ ଏଇଟା ସାଇଡ଼ରେ ଆପଣମାନେ ଦେଖିପାରୁଥିବେ, ଇ ଜାଗାରେ ନା ଆମର ପ୍ରୋଗ୍ରାମଟା ହଉଥିଲା, ଯେନ୍ଟା କି 2 ଦିନିଆ ପ୍ରୋଗ୍ରାମ। ଆପଣମାନେ ତ ଦେଖିଛନ୍ ଯୁଗ୍ମ ମନ୍ଦିର ପ୍ରତିଷ୍ଠାର ପ୍ରୋଗ୍ରାମ, ଯେନ୍ ଆମେ କରି ଯାଇଥିଲୁ ନାରାୟଣ ନଗର ନିକେ, ବୌଦ୍ଧ ଡିଷ୍ଟ୍ରିକ୍ଟର। ତ ଇଟା ସେ ଜାଗା ଏ, ଆଉ ଇଟା ଥିଲା ଆମର 2 ନମ୍ବର ଦିନର ପ୍ରୋଗ୍ରାମ, ମାନେ ସେକେଣ୍ଡ ଡେର ପ୍ରୋଗ୍ରାମ। ଆଉ ଫାର୍ଷ୍ଟ ଦିନ ତ ଆମେ ଇନେ କିଷ୍କିନ୍ଧ୍ୟା କାଣ୍ଡ ଗାଇଥିଲୁ, ଆଉ 2 ନମ୍ବର ଦିନ ଆଜି ହେବାର ଥିଲା ଆମର ସୁନ୍ଦରା କାଣ୍ଡ। ଏଇ ଜାଗାରେ ଆମର ବ୍ୟାନର ବି ଲାଗିଛେ, ଆପଣମାନେ ଦେଖିପାରୁଥିବେ। ତାକର ଛକ ଜାଗାରେ ନୁ ଏଇଟା ପ୍ରୋଗ୍ରାମଟା ହଉଥିଲା। ତ ଆମେ ଥିଲୁ ସେ ଗାଁ ଭିତର ଆଡ଼େ ଟିକେ, ଆଉ ଏଇଟା ଛକ ଜାଗାରେ ଯେହେତୁ ପ୍ରୋଗ୍ରାମ ହଉଥିଲା, ଟିକେ ଦୁରିଆ ରାସ୍ତା, ସେଥିର୍ଲାଗି ଆମେ ବୋଲେରୋରେ ଏକା ଜାନା ଆନା କଲୁ ଆଉ ଆସିକିରି ପହଞ୍ଚି ଗଲୁନ ଏଇଟା ଆମର ପ୍ରୋଗ୍ରାମ ଜାଗାରେ। ସମସ୍ତେ ଯାଇକିରି ଏଇଟା ସାଉଣ୍ଡ ଇ ଜାଗାରେ ରେଡ଼ି କଲେନ ବି ଦାଦାମାନେ, ଆଉ କରିଦେଇକିରି ଆମେ ତ ଆମର ପ୍ରୋଗ୍ରାମ ଆରମ୍ଭ କରିଦେଲୁ। ପ୍ରୋଗ୍ରାମ କେନ୍ତା ହେଲା କାଣା ଯେ ମୁଇଁ ତ ତାର ରିଏଲ୍ ଭଏସ୍ ମୋର ଭ୍ଲଗ୍‌ରେ ନାଇଁ ଦିଏ। ଇ ଭିଡିଓ ଗୁଡ଼ାକ ମୋର ଆଇଡିରେ ଫେର୍ ପୋଷ୍ଟ ହେବା, ସେଟା ଆପଣମାନେ ଦେଖିବେ। ଆଉ ସେକେଣ୍ଡ ଦିନ ଯେହେତୁ ଥିଲା, ବହୁତ ସଂଖ୍ୟାରେ ଭକ୍ତମାନେ ଥିଲେ ଆରୁ ବହୁତ ଭଲସେ ସେମାନେ ତାମାନେ ଭଗବାନଙ୍କର ନାମ ନେବାର୍ ନା ତାକର ମନ ବି ବହୁତଟେ ଥିଲା। ସମସ୍ତେ ମିଶିକିରି ବହୁତ ପ୍ରେମର ସହିତ ସେ ଭଗବାନଙ୍କର ନାମରେ ନଉଥିଲେ। ବହୁତ ସୁନ୍ଦର ଜାଗାଟିଏ, ବହୁତ ସୁନ୍ଦର ପ୍ରୋଗ୍ରାମ ବି ଆମେ 2 ଦିନ କଲୁ। ଆଉ ଇ ଜାଗାରେ ଗୁଟେ ଆଜ୍ଞାଟେ ଥିଲେ ଯେ ଇଟା ସେ ଜାମ୍ବବନ୍ତ ବି ବାହାରିଥିଲେ ମଝିଥି। ତାପରେ ମଝିରେ ସେ ବିଭିନ୍ନ ପ୍ରକାରର ଜିନିଷ ଗୁଡ଼ାକ, ଇଟା କାଣା କହେସନ୍ ମୁଇଁ ତ ନାଇଁ ଜାନି, ଇଟା ମାନେ ବାହାରିକିରି ଆସିକିରି କିଛି ହେନ୍ତା ଇଟା ନାଇଁ କରୁଥାଇ, କିନ୍ତୁ ବହୁତ ଭଲ୍ ସେ ତାକର ବି ଭକ୍ତି ଥିଲା। ସେଥିରେ ବି ସେ ଭକ୍ତି ଗୀତରେ ବି ବହୁତ ସୁନ୍ଦର ନାଚୁଥିଲେ। ଇଟା ବାହାରିକିରି ଆସିକିରି ସମସ୍ତଙ୍କୁ ବଢ଼ିଆ ସୁନ୍ଦର ଏଣ୍ଟରଟେନମେଣ୍ଟ ମାନେ କରୁଥିଲେ। ଆଉ ବହୁତ ସୁନ୍ଦର ତ ହେଲା ଆମର ପ୍ରୋଗ୍ରାମ ସେ ଜାଗାରେ। ମା ମାନେ, ବାପା ମାନେ ସମସ୍ତେ ବି ସେ ଜାଗାରେ ବହୁତ ଭଲ୍ ସେ ତାମାନେ ଭଗବାନଙ୍କର ନାମ ନେବାରରେ ବହୁତ ସୁନ୍ଦର ସେମାନେ ଥିଲେ। ଅଲଗା ଜାଗା ମାନକୁ ଟିକେ ଥିସନ୍ କି ସମ୍ବଲପୁରୀ ଗୀତ ଗାଏସନ୍, ଏନ୍ତା ତାମାନେ ଥିସନ୍ କେତେଟା ଜାଗାରେ, କିନ୍ତୁ ଇ ଜାଗାରେ ମହାପ୍ରଭୁ ନାମ ନେବାର୍ ଲାଗି ବୋଲିକିରି ବହୁତ ସୁନ୍ଦର ଲାଗଲା ସେ ଜାଗାରେ। ଆଉ ଏଇଟା ତାକର 3 ନମ୍ବର ରୂପ ଥିଲା। ଦେଖୁନ୍, ସେ ତ ଦୁଇଟା ଆକାରେ ବାହାରିକିରି ଆସିଥିଲେ ନ, ଆଉ ଏଇଟା 3 ନମ୍ବର। ଇଟା କାଣା କହେସନ୍ ତ ମୁଇଁ ତା ବିଷୟରେ ନାଇଁ ଜାନି କିଛି। ଆଉ ସେ ଆଜ୍ଞା ବି ଯେନ୍ ଥିଲେ, ବହୁତ ସମ୍ମାନ ଏକା ଜାନିଥିଲେ। ସେ ଜାଗାରେ ଆସିକିରି ସମସ୍ତଙ୍କୁ ଆମର ଯେନ୍ଟା ସେ ଦେବାର୍ କଥା ଦକ୍ଷିଣା ଟିକେ ଟିକେ ଦେଇକିରି, ଏ ଜାଗାରେ ଫୁଲ ଗୁଟେ ଗୁଟେ ବି ସମସ୍ତଙ୍କୁ ଦେଇକିରି ବହୁତ ସୁନ୍ଦର ଆକାରେ ସମ୍ମାନ ବି ସେ ଜାଣିଛନ୍, ତାମାନେ ବହୁତ ଆକାରେ ସମ୍ମାନ ବି କରିକିରି ସମସ୍ତଙ୍କୁ, ଛୁଆମାନେ ଥିଲେ ନା, ସମସ୍ତଙ୍କୁ ଏଣ୍ଟରଟେନମେଣ୍ଟ ସେ ଜାଗାରେ ସେ କରୁଥିଲେ। ଆଉ ଏଇଟାକେ ଦେଖିକିରି ସମସ୍ତେ ଯେତ୍କି ବି ଭକ୍ତମାନେ ଥିଲେ, ସମସ୍ତେ ବହୁତ ଖୁସି ବି ଥିଲେ। ତ ହେନ୍ତା କିଛି ଖରାପ ନାଇଁ ଥାଇ କି କିଛି ବି ନାଇଁ। ତ ବହୁତ ସୁନ୍ଦର ଆକାରେ ତ ଆମର ପ୍ରୋଗ୍ରାମ ହେଲା ସେ ଜାଗାରେ। ସେ ସମସ୍ତଙ୍କର ସାଙ୍ଗେ ମିଶି ଗୁଲିକିରି ବି ସବୁ ଦାଦାମାନଙ୍କର ସାଙ୍ଗେ, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଆକାରେ ସମସ୍ତଙ୍କୁ ସେ ବ୍ୟବହାର ମଧ୍ୟ କରୁଛନ୍। ତ ଏନ୍ତା ଥିଲା ଆମର ପ୍ରୋଗ୍ରାମ। ଆଉ ଇ ଭିଡିଓଟା ମୁଇଁ ମୋର୍ ଚ୍ୟାନେଲରେ, ମୋର୍ ଆଇଡିରେ ସବୁଥିରେ ମୁଇଁ ଅପଲୋଡ଼ ବି କରିଛେଁ, ଆପଣମାନେ ଚାହିଁଲେ ଦେଖିପାରବେ। ମୋର୍ ଫେସବୁକ୍‌ରେ ବି, ଇନଷ୍ଟାଗ୍ରାମରେ ବି, ରଶ୍ମି ରାଣୀ ଦାସ ଅଫିସିଆଲରେ। ତ ବହୁତ ସୁନ୍ଦର ଥିଲା ଇ ପ୍ରୋଗ୍ରାମ। ଆଉ ଏନ୍ତା ତ ଥିଲା ପ୍ରୋଗ୍ରାମ। ସମସ୍ତେ ମିଶିକିରି ପ୍ରୋଗ୍ରାମ ଶେଷ, ତାମାନେ ଲାଷ୍ଟ ହେଲା ଟାଇମ୍‌ରେ ବହୁତ ସୁନ୍ଦର ମା ମାନେ ସମସ୍ତେ ମିଶିକିରି ପୁରା ଏତ୍କି ସୁନ୍ଦର ଆକାରେ ଭଗବାନଙ୍କର ନାମ ନଉଥିଲେ ଯେ ମତେ ବି ସେମାନେ ତଲକେ ଡାକିକିରି ଇଟା ପୁରା ସମସ୍ତେ ତାକର୍ ଖନ୍ଦରେ ବୋହିକିରି ସମସ୍ତେ ବହୁତ ସୁନ୍ଦର ଆକାରେ ଏଇ ଜାଗାରେ ନଚାଲେ ବି। ଆଉ ଇ ଭିଡିଓ ମାନେ ମୁଇଁ ମୋର୍ ଚ୍ୟାନେଲରେ ଅପଲୋଡ଼ କରିଛେଁ ଏକ୍ସଟ୍ରା, ସେଟା ଆପଣମାନେ ଦେଖିପାରବେ। ମୁଇଁ ଇଥିରେ ତ ମୋର୍ ରିଏଲ୍ ଭଏସ୍‌ଟା ନାଇଁ ଦେଇନ। ଆଉ ଏନ୍ତା ତ ଥିଲା ଆମର୍ 2 ନମ୍ବର ଦିନର ପ୍ରୋଗ୍ରାମ। ବହୁତ ସୁନ୍ଦର ଆକାରେ ସେ ଜାଗା ଆମେ ପ୍ରୋଗ୍ରାମ କରିକିରି ଫିରଲୁ ଘରକେ। ଆଉ ସମସ୍ତେ ବହୁତ ଆକାରେ ସମ୍ମାନ ବି ଦେଲେ, ଯେନ୍ 2 ଦିନକୁ ଆମେ ପ୍ରୋଗ୍ରାମ୍ କଲୁ। ତ ଇଟା ସେକେଣ୍ଡ ଦିନରେ ବି ଆମେ ପ୍ରୋଗ୍ରାମ୍ ସାରିକିରି ପଲେଇ ଗଲୁ ପ୍ରସାଦ ପାଇବାର୍ ଲାଗି। ଆଉ ସମସ୍ତେ ଏଇଟା ଆଜ୍ଞାମାନେ ବି ଥିଲେ, ଯେନ୍ କମିଟିର ଆଜ୍ଞାମାନେ, ସମସ୍ତେ ଆମେ ବସିକିରି ଏଇ ଜାଗାରେ ଏଇଟା ପ୍ରସାଦ ପାଉଥିଲୁ। ସମସ୍ତଙ୍କର ଲାଗି, ଯେତ୍କି ବି ଭକ୍ତ ଦିନକ ଯାଉଥିଲେ, ହଜାର ହଜାର ଭିଡ଼ ତ ଥିଲେ, ସମସ୍ତଙ୍କର ଲାଗି ପ୍ରସାଦର ମଧ୍ୟ ବ୍ୟବସ୍ଥା ହେଇଥିଲା। ଡାଲି, ତରକାରୀ, ଖଟା, ସମସ୍ତଙ୍କୁ ସେମାନେ ପ୍ରସାଦ ମଧ୍ୟ ଦଉଥିଲେ। ଆଉ ବହୁତ ସଂଖ୍ୟାରେ ଭକ୍ତ ହଉଥିଲେ। ଏଇ ଜାଗାରେ ଯେହେତୁ 4-5 ଦିନର ପ୍ରୋଗ୍ରାମ୍ ଥିଲା, ତ ଏମାନେ ଆମକୁ କଣ୍ଟାକ୍ଟ କରିଥିଲେ 2-3 ଦିନର ଲାଗି। ଆମେ ତ ଯେହେତୁ 23 ତାରିଖରେ ଆମର ପ୍ରୋଗ୍ରାମଟା ଥିଲା, ଆମେ 2 ଦିନ ଏଇ ଜାଗାରେ ପ୍ରୋଗ୍ରାମ୍ କଲୁ, ଆଉ ଦିନେ ଅଲଗା ଜାଗା କଲେ। ତ ଇଟା ଥିଲା ଆମର ପ୍ରସାଦର ଜାଗା ଏ। ଇ ଜାଗାରେ ସମସ୍ତଙ୍କର ଲାଗି ପ୍ରସାଦର ବ୍ୟବସ୍ଥା ହେଇଥିଲା। ଆଉ ଇ ସାଇଡ଼୍ରେ ଯେନ୍ଟା ଆପଣମାନେ ଦେଖିପାରୁଛନ୍, ଇଟା ସମସ୍ତେ କରୁଥିଲେ ପ୍ରସାଦ। ଆଉ ସେ ଜାଗାରେ ଏଇଟା ତ ରନ୍ଧା ହଉଥିଲା। ବହୁତଟେ ଭକ୍ତ, ଯେତ୍କି ବି ଭକ୍ତ ଆସୁଥିଲେ, ସମସ୍ତଙ୍କର ଲାଗି ଖାଇବାର ବ୍ୟବସ୍ଥା ହେଇଥିଲା। ଏନି ଟାଇମ୍ ତାଙ୍କର ରନ୍ଧା ବଢ଼ା ଚାଲିଥିଲା ନ ଏକା। ଆଉ ଆମେ ଏଇଟା ପ୍ରସାଦ ପାଇକିରି ଫାଇନାଲି ବାହାରି ଗଲୁ। ଆମର୍ ଲାଗି ସାଇଡ଼୍ରେ ଅଲଗା ବ୍ୟବସ୍ଥା ହେଇଥିଲା, ଆପଣମାନେ ଯେନ୍ ଦେଖିଲେ ଭିଡ଼ିଓରେ। ତ ଆମେ ଏଇଟା ପ୍ରସାଦ ପାଇକିରି ପଲେଇ ଆସିଲୁ ଆମର୍ ସେ ଜାଗା ନିକେ, ଯେନେ ଆମକୁ ରହବାର୍ ଲାଗି ଜାଗା ଦେଇଥିଲେ। ତ ଏଇଟା ସମସ୍ତେ ଆସିକିରି ଆମେ ଏଇ ଜାଗାରେ ଏଇନା ବସିଥିଲୁ ଆଉ କଥାବାର୍ତ୍ତା ଟିକେ, ଯେହେତୁ ଲାଷ୍ଟ ଟାଇମ୍ ଏ, ସବୁ ଆଜ୍ଞାମାନେ ବି ବହୁତ ଖୁସ୍ ଥିଲେ। ଆଉ ଆମକୁ ଏଇଟା ପେମେଣ୍ଟ ପତର ଦେଇକିରି ସେମାନେ ବଟେଇ ଦେଲେ। ଆଉ ଏଇଟା ଆମେ ଆସ୍ଲା ବେଲକେ ନ ଏଇନେ ରାସ୍ତା ଛେକୁଥିଲେ, କୌଣସି କାହାକେ ବି ତ ଏନ୍ତା ଯାଇ ନାଇଁ ଦଉଥାଇ। ତ ସେଥିର୍ଲାଗି ଏଇଟା କମିଟିର ଆଜ୍ଞାମାନେ ଆସିକିରି ସମସ୍ତଙ୍କୁ ସାଇଡ଼୍ କରି ବି ଦେଲେ ଆମେ ଯିବାର୍ ଲାଗି ବୋଲିକିରି। ତ ଏନ୍ତା ତ ଥିଲା ଆମର୍ ପ୍ରୋଗ୍ରାମ୍। ଆଉ କାହାକେ ଛାଡ଼ି ବି ନାଇଁ ଦଉଥାଇ, ବାଇକ୍, ବୋଲେରୋ, ଚାର୍ ଚକିଆ, ଦୁଇ ଚକିଆ, ତାମାନେ କିଛି ବି ଛାଡ଼ି ନାଇଁ ଦଉଥାଇ। କିନ୍ତୁ ଆମର୍ ଲାଗି ତ ପାସ୍ ଥିଲା, ଆମେ ତ ଅଚିନ୍ତାରେ ଜାନା ଆନା କରୁଥିଲୁ। ତ ଏଇଟା ସେ କମିଟିର ଆଜ୍ଞାମାନେ ସମସ୍ତେ ଆସିକିରି ଆମକୁ ବହୁତ ସୁନ୍ଦର ଆକାରେ ବିଦାୟ ମଧ୍ୟ ଦେଲେ। ତ ବହୁତ ଭଲ୍ ଲାଗଲା ପ୍ରୋଗ୍ରାମଟା, ଯେନ୍ତା ବି ଥିଲା ବହୁତ ସୁନ୍ଦର ଥିଲା। ତ ଇତାର ଭିଡ଼ିଓ ମାନେ ମୁଇଁ ଫେର୍ ଅପଲୋଡ଼ କରମି, ଆପଣମାନେ ଦେଖବାର୍ ଲାଗି ପାଇବେ। ତ ଆମେ ତ ଏଇଟା ଯାଇଥିଲୁ ସୋନପୁରରୁ। ତ ଆପଣମାନେ ମୋର ଫାଷ୍ଟ ବ୍ଲଗ୍ ମାନେ ପାର୍ଟ 1ରେ ଦେଖିଛନ୍ କି ଆମର୍ ସାଙ୍ଗେ ସମସ୍ତେ କେହି ବି ତାମାନେ ବୋଲେରୋରେ ନାଇଁ ଯାଇ, ଇନା ତାକର ବାଇକ୍ଟା ଥିଲା। ସୋନପୁରରୁ ଆମେ ଏକେସାରି ଯାଇଥିଲୁ, କିନ୍ତୁ ସୋନପୁରରେ ତାଙ୍କର ବାଇକ୍ ମାନେ ଛାଡ଼ି ଦେଇକିରି ଏମାନେ ମାନେ ଯାଇଥିଲେ। ତ ଆମେ ଫେର୍ ଆସିକିରି ଅଟକେଇ ଦେଲୁ ସେ ଜାଗାରେ ନ ଏକା। ଏମାନେ ସମସ୍ତେ ବାଇକ୍ରେ ଗଲେ ଆଉ ଆମେ ଏଇଟା ଆମର୍ ଡ୍ରାଇଭର ଦାଦା ଆଉ ମା, ମୁଇଁ ଆମେ କିରି ପଲେଇ ଆସିଲୁ ବୋଲେରୋରେ ଏକା ଘରକେ। ଏମାନଙ୍କର ଯେହେତୁ ବାଇକ୍ ଥିଲା ଘରେ, ତ ଏମାନେ ଆଉ ବାଇକ୍ ତ ଧରିକିରି ଯିବାର୍କେ ପଡ଼ବା ନା, ତ ସେଥିର୍ଲାଗି ସେମାନେ ବାଇକ୍ ଧରିକିରି ଏକା ଗଲେ ଘରକେ। ଆମେ ଏଇଟା ପଲେଇ ଆସିଲୁ ବୋଲେରୋରେ, ଆଉ ଆସିକିରି ଏଇଟା ଆମେ ଫାଇନାଲି ପହଞ୍ଚି ଗଲୁନ ଆମର ଗାଁରେ। ତ ବହୁତ ସୁନ୍ଦର ଥିଲା ପ୍ରୋଗ୍ରାମ। ଆପଣମାନଙ୍କୁ କେନ୍ତା ଲାଗଲା କାଣା ଯେ ମତେ ତ ନିହାତି ଭାବରେ ଆପଣମାନେ କମେଣ୍ଟରେ ଜଣାବେ। ଆଉ ନାରାୟଣ ନଗରରେ ବି ଯେନ୍ ଭାଇ ବହେନ୍ ମାନେ ଦେଖୁଛନ୍ ମୋର୍ ଭିଡ଼ିଓକେ, ସେମାନେ ମାନେ ବି ନିହାତି ଭାବରେ ମତେ ଗୁଟେ କମେଣ୍ଟଟେ କରିକିରି ଜଣାବେ। ତ ଏନ୍ତା ତ ଥିଲା ଆମର୍ ନାରାୟଣ ନଗରର ପ୍ରୋଗ୍ରାମ। ତାପରେ ସେକେଣ୍ଡ ଦିନରେ ଆମେ କେନ୍କି ପ୍ରୋଗ୍ରାମ ଯାଉଛୁଁ କାଣା ଯେ, ସେଟା ତ ଆପଣମାନେ ଫେର୍ ଦେଖିବେ ମୋର୍ ନେକ୍ସଟ ବ୍ଲଗ୍ରେ। ତ ଆଜିର୍ ଲାଗି ତ ବ୍ଲଗ୍ଟାକେ ଇ ଜାଗାରେ ଏକା ଏଣ୍ଡ କର୍ମା। ତ ଆମେ ଏଇଟା ଫାଇନାଲି ଆସିକିରି ପହଞ୍ଚି ଗଲୁ ଘରକେ। ଆଶା କରୁଛେଁ ମୋର୍ ବ୍ଲଗ୍ଟା ସମସ୍ତଙ୍କୁ ନିହାତି ଭାବରେ ଭଲ୍ ଲାଗ୍ବା। ଆଉ ଯେନ୍ମାନେ ବି ଦେଖୁଛନ୍, ଯେନ୍ ଜାଗାରେ ବି ଦେଖୁଛନ୍, ସେମାନେ ମତେ ନିହାତି ଭାବରେ ଗୁଟେ କମେଣ୍ଟରେ ଜଣାବେ। ତ ଆମେ ଏଇଟା ଫାଇନାଲି ଆସିକିରି ପହଞ୍ଚି ଗଲୁ ଘରକେ। ଆଉ ଯେହେତୁ ଦାଦାମାନେ ଘରକେ ଆସିଥିଲେ, ତାକର୍ ଲାଗି ତ ସବୁ ଟିଫିନ୍ ବନାବାର୍ ଲାଗି ପଡ଼ବା, ଖାଇବାରଟା ଯାହା ବି ହଉ ଟିକେ ବନାବାର୍କେ ପଡ଼ବା। ତ ସେଥିର୍ଲାଗି ଏଇଟା ପରଟା ତରକାରୀ ଟିକେ ଆମେ ବନେଇ ଦେଇଥିଲୁ, ଆଉ ବେଶୀ କିଛି ନାଇଁ ବନେଇନ, ବହୁତ ହଇରାଣ ବି ଲାଗିଥିଲା ନ। ତ ଏତ୍କି ବନେଇକିରି ଆମେ ସମସ୍ତେ ବସିଗଲୁ ଖାଇବାର୍ ଲାଗି। ଆଶା କରୁଛେଁ ଆପଣମାନଙ୍କୁ ନିହାତି ଭାବରେ ମୋର୍ ବ୍ଲଗ୍ଟା ଭଲ୍ ଲାଗିଥିବା। ଆଜିର୍ ଲାଗି ତ ବ୍ଲଗ୍କେ ଏଇ ଜାଗାରେ ଏଣ୍ଡ କଲି, ରହିଲି। ସମସ୍ତଙ୍କୁ ରାଧେ ରାଧେ।